ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ସମସ୍ତଙ୍କୁ ମୋର୍ ଜୁହାର। ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ଆଉ ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜ୍ ଦିନ ହେଇଗଲାନ ଶୁକ୍ରବାର, ଆଉ ଆଜକା ହଉଛେ ଜାନୁଆରୀ 26, ରିପବ୍ଲିକ୍ ଡେ। ଆଉ ଆମର୍ ଆଦିତ୍ୟ ଆଉ ଆରବ ସ୍କୁଲନୁ ମନେଇକିରି ପଲେଇ ଆଇଲେନ। ଆଉ ଆଜକା ମୁଇଁ ଯାଇନି ସ୍କୁଲକେ, ଇ ଅଙ୍ଗନବାଡ଼ିକେ ଯାଇନି, ଧନ ସାଙ୍ଗେ ଯାଏସି। ଇଟା ଅଗଷ୍ଟ 15 ବେଲେ ଯାଇଥିଲି ତାର୍ ସାଙ୍ଗେ, ଆଉ ଇଥର ଯାଇନି ମୁଇଁ, ଏକଲା ସେ ଯାଇଥିଲା ମୋର୍ ଝିଆରୀ ସାଙ୍ଗେ। ତ ସେ କରିକୁରାକି ପଲେଇ ଆଇଲେନ। ଆଉ ଇଟା ମୁଇଁ ରନ୍ଧାବଢ଼ା ବି ଷ୍ଟାର୍ଟ କରିଦେଲିନ, ଭାତ୍ ଦାଏଲ୍ ହେଇଗଲାନ। ଆଉ ଆଜକା ମୁଇଁ ରାନ୍ଧବି ଇଟା ଭତୁଆ ଶାଗ୍, ଆଉ ଭତୁଆ ଶାଗ୍ର ରେସିପି ବି ଦେଖାବି। ତ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁଥନ୍, ଆଉ ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ କରିଦେବେ, ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଆଉ ଦେଖମା, ଆଜ୍ ଫିର୍ ଡ୍ୟୁଟି ଯାଇନି ସେ, ଆଜ୍ ଛୁଟି ଏ ତାକର୍ ଜାନୁଆରୀ 26 ଲାଗି। ତ ସେ ଯେତେବେଲେ ଡ୍ୟୁଟି ନେଇ ଯାନ୍, ଘରର୍ କାମ୍ ଥି ଲାଗି ଯାଇଥିସନ୍, ଲଟା ଘିଚା ଘୁଚି ତାକର୍ ଲାଗିଛେ। ତ ଫିର୍ ଦେଖମା, କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ। ଦେଖୁନ୍, ଇଟା ତାକର୍ ଲଟା ଘିଚା ଘୁଚି ଲାଗିଛେ। ଆଉ ସେ ଘରେ ଥିଲେ ଖାଲି ଏନ୍ତା ନ କରୁଥିସନ୍ ନ। ଯେନ୍ଟା ଟିକେ ଟିକେ ଥିବା ସବୁ ଘିଚୁଛନ୍ ଇଟା ବସିକିରି। ଖରା ବି ତାପି ପକଉଛନ୍ ଆଉ ଘିଚି ପକଉଛନ୍ ନା। ଆଜ୍ ଖରା ଟିକେ ଦଉଛେ ଯେ ବଢ଼ିଆ ଲାଗୁଛେ। ପୁରା ପରିଛା ଖରା କରିଛେ। ବରି ପକାବାର ପାଗ୍ ପୁରା ବଢ଼ିଆ ହେଇଛେ। ବରି ବଢ଼ିଆ ହେବା ଏଥି। କେବେ ପକାମା ବରି ଯେ କିଜାନେ। ଆଉ ସେ ଧନ ଘରେ ଆସଲେ କେନ୍ତି ପଲେଇ ଗଲେ? ଏ ଆବୁ, ଛୁଆ କୁକୁରଟେ ହେଇଛି ରେ ବହର। ଢୁକି ଯାଇଛି ଦେଖ ଛୁଆ କୁକୁରଟି। ହେଦି, ହେଦି ନିଅ ରେ, କାଁ ଦିଦି ପଠେଇଦେଲ? ଆଦେ, ଏନ୍ତା ନି କର ବେଟା। ଡରି ଗଲାନ ସେ, ଡରି ଗଲାନ। ନି ଧର, ନି ଧର, ନି ଧର, ମଇଲା। ଆମର୍ ଟେପେ ତ ବେଶୀ ଏ। ତ ଫ୍ରେଣ୍ଡ, ଦେଖୁନ୍, ଇଟା ବଥୁଆ ଶାଗ୍, ଆଉ ଇଟା କିନି ବହୁତ ବଢ଼ିଆ ଲାଗ୍ସି। ଏନ୍ତା କିନି ବାଏର୍ ମାନକେ ଇଟା ଏନ୍ତା ହେସି, ଏନ୍ତା କରି ଇଟା ଜଗେଇ କିନି ଲାଗେ, ଇଟା ତାର୍ ସୁଖେ ହେସି। ତ କିନି ଶାଗ୍ଟା ଇଟା ଜୁଟି ତୁଲିଛେଁ ଇଟା ରାନ୍ଧବି ବୋଲିକିରି। ଆଉ ଇଆଡ଼େ ବାଇଗନ୍ ଦେବି ଇଟା ବଥୁଆ ଶାଗ୍ରେ, ଆଉ ବିମ୍ ଆଉ କୁବି କରି ଭଜା କରବି ଇଟା। ତ ମୁଇଁ ଇଟା କଟା କୁଟି ବି ନିଆ କରେଁ ତେଲ୍, ଏଛିନି କଟା କୁଟି କରବି। ତ ସିଆଡ଼େ ଭାତ୍ ଦାଏଲ୍ ଫେର୍ ହେଇଗଲାନ, ଆଉ ଦାଏଲ୍ରେ ମୁଇଁ ଇଟା ମୁଗ୍ ମୁସୁରୀ ମିଶେଇକି ରାନ୍ଧି ଦେଇଛେଁ। ଆଉ ଇଆଡ଼େ ମୁଇଁ ଫୁଲକୁବି ଇଟା ଦେଖୁନ୍, ମୋର୍ ବାମରା ନି ଯିବାର ଆଘନୁ ଫୁଲକୁବି ଗୁଟେ ଥିଲା। ବୋଇଲେ ଇଟା ଫୁଲକୁବିକେ ମୁଇଁ ଭଜା କରିଦେବି, ଫୁଲକୁବି ଆଉ ବିମ୍ କରି ସାଙ୍ଗେ। ତ କୁବିଟା ବି କେତେ ସୁନ୍ଦର୍ ହେଇଛେ, ପୁରା ତାଜା ତାଜା ଅଛେ ନ। ଆଉ କିଛି ବି ରହିନି, ଖରା ମାସରେ ଯେନ୍ତା ଖରାପ୍ ହେଇଯାଏସି, ଥଣ୍ଡା ଥି କିଛି ନାଇଁ ହୁଏ। ତ ଏଇଟା କୁବି ଗୁଡ଼ାକ ସବୁ ଏଇଟା ମୁଇଁ ବହରେଇକିରି ଭାଜି ଭୁଜା ଦଉଛେଁ। ଆଉ ବିମ୍ ପିଟା ଏଇଟା ବି ବାରିର୍ ବିମ୍ ଏ ଆମର୍, ତାଜା ପୁରା ବିମ୍ ଏ, ବଢ଼ିଆ ଲାଗୁଥିଲା ପୁରା। ଆଉ ଏଇଟା ନାନୀ ଘରେ ସବୁଟା ଟିକେ ଟିକେ ଜଗେଇଛନ୍ ବାରି, ଆଉ ଯେନ୍ଟା ବି ବାହାରସି ବାରି ନେ କିନି ନାନୀ ଦେସନ୍ ମତେ ରାନ୍ଧବାର୍ ଲାଗି। ବହୁତ୍ଟେ ଏନ୍ତା ବାହାରସି ବେଲେ ତାକର୍ ଲାଗି ରଖସନ୍, ମତେ ବି ଏନ୍ତା ଦେସନ୍। ତ ଫୁଲକୁବି, ବନ୍ଧାକୁବି, ବିମ୍ ସବୁ ଜଗେଇଛନ୍, ବାଇଗନ୍, ପାତଲ୍ଘଣ୍ଟା, ଏନ୍ତା ଟିକେ ଟିକେ ସବୁଟା ମୁଇଁ ଯେନ୍ଟା ବାହାରସି ଦେସନ୍ ଟିକେ ଟିକେ। ତ ଇଆଡ଼େ ମୁଇଁ ଦେଖୁନ୍ ବାଇଗନ୍ ଫିର୍ ଏଟା କାଟି ଦଉଛେଁ ମୁଇଁ ବଥୁଆ ଶାଗ୍ ଲାଗି। ବାଇଗନ୍ଟା ବି ଛୋଟ୍ ଛୋଟ୍ ଅଛେ, ଦେଖୁନ୍, ତିନିଟା ବାଇଗନ୍ ଦେଇ ଦେଇଛେଁ ଏଥିର୍ଲାଗି। ଟିକେ ଲଦର୍ ବଦର୍ ହେଲେ କିନି ଭଲ୍ ଲାଗ୍ସି ଶାଗ୍ଟା। ତ ଏଇଟା ମୁଇଁ ବାଇଗନ୍ଟା ବି ବେଶୀ ବୁଢ଼ା ନିନ, କଅଁଲି କଅଁଲି ଅଛେ, ତିନିଟା ବାଇଗନ୍ ମୁଇଁ ହେଥିର୍ଲାଗି ଦେଇ ଦେଇଛେଁ, ଛୋଟ୍ ଛୋଟ୍ ଅଛେ ବୋଲି। ଆଉ ଇଟା ହଉଛେ କିନି ସେ ବାଇଗନ୍ ଆମର୍ ଇଟା ହାଇବ୍ରିଡ୍ ବାଇଗନ୍, ଯେନ୍ ସବୁ 12 ମାସି ଯେନ୍ ଫଲସି ବାଇଗନ୍। ତ ଇଟା ବଥୁଆ ଶାଗ୍କେ ବି ମୁଇଁ ଏନ୍ତା ବାଛି ବୁଛା ଦେବି। ଆଉ ଆଜିକା ବଥୁଆ ଶାଗ୍ର ବି ରେସିପି ମୁଇଁ ଦେଖାବି। ତ ଭିଡ଼ିଓକେ ଫିର୍ କଣ୍ଟିନ୍ୟୁ କରୁଥନ୍। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍ କରିଦେବେ, ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ, ଆଉ ଫ୍ୟାମିଲି ଫ୍ରେଣ୍ଡ ମାନକର୍ ସାଙ୍ଗେ ଟିକେ ସେୟାର କରିଦେବେ। ତ ଦେଖମା, ଆଉ ଇଆଡ଼େ ମୁଇଁ ଶାଗ୍ ବି ଦେଖୁନ୍ ବାଛିଦେବି ଇଟା, ବାଇଗନ୍କେ ତ କାଟିଦେଲି, ଆଉ ଏନ୍ତା କରି ସବୁ ମୁଇଁ କାଟି କୁଟା କରି ବାଛି ବୁଛା ଦେବି। ଆଉ ଇଟା ପତର୍ ପତର୍ କରି ସବୁଟା ମୁଇଁ ବାଛି ଦଉଛେଁ ଇଟା। ଆଉ ବେଶୀ ଏନ୍ତା ମୁଇଁ ତ ତୁଲିକିରି ଆନ୍ଲି ବେଲେ ବି, ବାଛିକିରି ଭଲ୍କି ତୁଲିକିରି ଆନି ଯାଇଛେଁ। ଆଉ ଶାଗ୍ ବି ଏନ୍ତା ନାନୀ ଘର ବାରିନୁ ମୁଇଁ ତୁଲି ଆନିଛେଁ। ଆଉ ସବୁଟା ଟିକେ ଟିକେ ହେଇଯାଏସି ନା ତାକର୍ ବାରିନେ, ବାରି ଟିକେ କରିଦେଲେ କିନି ସବୁ କିସମର୍ ଶାଗ୍ ମାନେ ବି ହେଇଯାଏସି। ତ ଏନ୍ତା ମୁଇଁ ପତର୍ ପତର୍ କିରା ବାଛି ଦଉଛେଁ ଶାଗ୍‌କେ। ତ ଇଆଡ଼େ ଫିର୍ ଭଜା ଦେଖୁନ୍, ଇଟା ହେଇ ବସଲାନ। ଆର୍ ଠିକ୍ ଭଜାକେ ଇଟା ଲଗାବି ବୋଲିକି ଲାଇନ୍‌ଟା ପଲେଇଗଲା, ବେଲେ ମୁଇଁ ଆଉ କିଛି ଦେଖେଇ ଫିର୍ ନାଇଁ ପାରଲି। ତ ଲାଇନ୍ ଫିର୍ ନିଆ ଆସେ ତ ଇଟା ଲାଇଟ୍ ଜଲେଇଛେଁ, ଅନ୍ଧାର୍ ହେଇଛେ, ଲାଇନ୍‌ଟା ପଲେଇ ଯାଇଛେ ଯେ। ଇଆଡ଼େ ଦେଖୁନ୍, ମୁଇଁ ମୁଗ୍ ବତରେଇଛେଁ ଇଟା, ରାତି ମୁଗ୍ ବରା ବନାବାର୍ ଲାଗି। ମୁଗ୍ ଆଉ ବିରି, ଇଟା ବିରି ବରା ହେବା। ଏଇଟା ମୁଗ୍ ବରା। ମୁଇଁ ପୁଷ୍ପୁନି ଥି କିଛି ବନେଇ ନାଇଁ ପାରଲି, ବେଲେ ଛୁଟି ଅଛେ ତାର ବାପାର୍, ବେଲେ ବନାମି ଇଟା ବୋଲିକିରି କରୁଛେଁ, ବତରେଇ ଦେଇଛେଁ ଇଟା। ତ ସିଆଡ଼େ ଭଜା ଫିର୍ ହେଇଯାଇଥିଲାନ, ଆଉ ଇଆଡ଼େ ମୁଇଁ ଶାଗ୍ ରାନ୍ଧବାର୍ ଦେଖୁନ୍ କଢ଼େଇରେ ତେଲ୍ ଦେଇ ଦେଇଛେଁ, ସୁର୍ଷୋ ଯୁଡ଼େ ଦେଇଦେଲିନ, ଆଉ ଇଆଡ଼େ କଞ୍ଚା ମିର୍ଚା ଫିର୍ ଯୁଡ଼େ ଦେଇ ଦଉଛେଁ। ଆଉ ମିର୍ଚା ଯୁଡ଼େ ଦେଲେ କିନି ବଢ଼ିଆ ଲାଗ୍ସି, ଯେନ୍ଟା ବି ରାନ୍ଧଲେ। ଆଉ ଇଆଡ଼େ ବରି ଫିର୍ କିନି ମୋର୍ ପାଖେ ଜହ ନିନ, ବେଲେ ଯୁଡ଼େ ନ ବରି ଦେବି ଇଟା ମୁଇଁ। ତ ଇଟା ବରିକେ ମୁଇଁ କିନି ଇଟା ଲାଲ୍ କରି ଟିକେ ଭାଜିଦେବି। ଆଉ ଏଥି ଟମାଟର୍ ଟିକେ ସରସରିଆ ଦେଲେ କିନି ଭଲ୍ ଲାଗ୍ସି ଶାଗ୍‌ଥି। ତ ଟମାଟର୍ ଟିକେ ଦେବି, ଆଉ ଶାଗ୍‌ଟା କିନି ବହୁତ୍ ଟେଷ୍ଟ ଲାଗୁଥିଲା ଆଉ ବଢ଼ିଆ ଶାଗ୍ ଏଇଟା। ତ ଏଇଟା ଦେଖୁନ୍, ବରିଟା ବି ଲାଲ୍ ହେଇଗଲାନ। ଆଉ ଏଇନେ ମୁଇଁ ଟମାଟର୍ କାଟିକି ରଖିଛେଁ, ତିନିଟା ଟମାଟର୍ ଦେଇଛେଁ, ତିନିଟା ଦେଇଛେଁ ହେନ୍ତା। ଆଉ ଜହ ଟିକେ ଟମାଟର୍ ଦେଲେ ବଢ଼ିଆ ଲାଗ୍ସି, ଆଉ ବଢ଼ିଆ ବି ଲାଗୁଥିଲା, ବହୁତ୍ ଟେଷ୍ଟ ଲାଗୁଥିଲା। ତ ଏଠାନେ ନୁନ୍ ଟିକେ ବି ଦେଇଦେବି ମୁଇଁ। ଆର୍ ଶାଗ୍‌ଥି ସିଝାଲା ବେଲେ ମୁଇଁ ନୁନ୍ ଦେଇଥିଲି, ବେଲେ ଏନ୍ତା ଟିକେ ବାକି ଜାନିକିରି ହେନ୍ତା ଦେବି। ତ ଏଇଟା ଟମାଟର୍‌ଟା ସିଝବାର୍ ଲେଖେ ମୁଇଁ ଟିକେ ଦେଖିବି ଏଇଟା ଖାପି ଖୁପା କରି। ଏଇଟା ଢାପି ଦେଲି ଦେଖୁନ୍। ଆଉ ଇଆଡ଼େ ଦେଖୁନ୍, ଶାଗ୍‌କେ ସିଝେଇ ଦେଇଛେଁ ମୁଇଁ ଆର୍ ଉଲ୍ଟି ଦେଇଛେଁ। ଆଉ କେତେ ଜହ ବି ଶାଗ୍ ନି ତୁଲିନ ମୁଇଁ ବେଶୀ, ତିନିଟା ମାଇଁ ଛୁଆକେ ଠିକ୍ ହେବାନ ବୋଇଲି ଆଉ। ତ ଇଆଡ଼େ ଟମାଟର୍ ବି ଦେଖୁନ୍ ହେଇଗଲାନ। ଆଉ ଏଛିନି ଟମାଟର୍‌ଟା କିନି ବେଶୀ ସିଝେଇକି ନି ଲାଗ୍ବାର୍, କେତେ ସୁନ୍ଦର୍ ପୁରା ବିଲି ଯାଉଛେ। ତ ଏଇଟା ଦେଖୁନ୍, ଟମାଟର୍ ବି କେତେ ସୁନ୍ଦର୍ ଚଟନି ବାଗିର୍ ହେଇଯାଇଛେ। ଆଉ ଏଇଟା ଦେଖୁନ୍, ମୁଇଁ ପାତିଆଟା କିନି ମକର ଯେନ୍ ବାମରା ମକର ଯାତ୍ରା ଦେଖି ଯାଇଥିଲି। ଆଉ ଏଇ ପାତିଆଟା ମୁଇଁ ଘିନି ଆନିଛେଁ, ବଢ଼ିଆ ଲାଗୁଛେ ଏଥି ରାନ୍ଧବାର୍ ଲାଗି ତୁନ୍। କେତେ ସୁନ୍ଦର୍ ହେଇଛେ, ରାନ୍ଧବାର୍ ଲାଗି ବି ବହୁତ୍ ବଢ଼ିଆ ଲାଗୁଛେ। ତ ଏଇଟା ଶାଗ୍‌କେ ବି ଦେଇଦେଲି ମୁଇଁ। ଆଉ କାଣା କାଣା ଫିର୍ ବାମରାନୁ ମୁଇଁ ଆନିଛେଁ ଯେ କିନି ଆଉ ଗୁଟେ ଭିଡ଼ିଓ କରବି ଆଉ ଦେଖାବି ବୋଲି ଭାବୁଛେଁ। ଆଉ ଆନିଛେଁ ଏନ୍ତା ଚୁଟକି ଫୁଟକି କରି ବହୁତ୍‌ଟେ ସାମାନ୍। ତ ଦେଖାବି, ଏନ୍ତା ଗୁଟେ ଭିଡ଼ିଓ କରବି ଆଉ ଦେଖାବି। ଆଉ ଇଆଡ଼େ ଦେଖୁନ୍, ଶାଗ୍‌ଟା ହେଇଗଲା, କେତେ ସୁନ୍ଦର୍ ଚଟନି ବାଗିର୍ ହେଇଯାଇଥିଲା ଶାଗ୍‌ଟା। ଆଉ ବହୁତ୍ ବଢ଼ିଆ ବି ଲାଗୁଥିଲା, ପୁରା ଚାଣ୍ଟି ଶାଗ୍ ଲେଖେ କେନ୍ତା ସୁନ୍ଦର୍ ଦିଶୁଛେ ଦେଖୁନ୍। ଚାଣ୍ଟି ଶାଗ୍ ଯେନ୍ତା ଟେଷ୍ଟ ଲାଗ୍ସି ପୁରା ହେନ୍ତା ନ। ଆଉ ଇଆଡ଼େ ହେଇଗଲା ମୋର୍ ଶାଗ୍ ରେଡ଼ି। ତ ଇଆଡ଼େ ରାନ୍ଧି ବାଢ଼ି ସବୁ ସାରି ଦେଇଥିଲି ନ। ଆଉ ଆମର୍ ଆଦିତ୍ୟ ଆଉ ତାର୍ ବାପାର କିନି ଗାଏ ବି ଉସ୍ତାନି, ଗାଧ ବୋଇଲେ ବି ଗାଧବାର୍ ନି, କାଏଁ କାଏଁ କାମ୍ କରୁଛନ୍ ଯେ। ତ ଇଟା ଧନକେ ବି ଗଧେଇ ଗୁଧା ଦେଲି ଆଉ ଏଟାକେ ତାକେ ବି ଭାତ୍ ଭୁତା ଏଟା ଖୁଏଇ ଦେଲି ନ। ଆଉ କେତେବେଲ୍ ବସବି ଫିର୍ ବଏଲି, ଏଟା ଆଉ ଚାଉଲ୍ ଯୁଡ଼େ ବହରେଇଛେଁ ଏଟା କେଲାବାର୍ ଲାଗି। ଆଉ ଆମର୍ ଇ ଘରର୍ ଚାଉଲ୍ କିନି ଟିକେ କୁଦ୍ ବାଗିଟା ଟିକେ ବାହାରୁଛେ ବେଲେ କିନି କେଲେଇ ଦେଲେ ଠିକ୍ ହେସି, ଆଉ ଗୁଣି ଗୁଟି ଗୁଟି ବି ବାହାରୁଛେ। ତ ଏଇଟା ବାଛି ବାଛି ରାନ୍ଧବାର୍ ଲାଗି ପଡ଼୍ସି କିନି। ବେଲେ ଏଇଟା ମୁଇଁ କେଲେଇ ଦେସି, ଗୁଟା ଚାଉଲ୍‌କେ ଭାତ୍ ରାନ୍ଧି ପକାସି, ଆଉ ଖୁଦ୍ ଚାଉଲ୍‌କେ କିନି ପିଠା ବନେଇ ପକାସି। ତ ଏନ୍ତା ବାଛି ବାଛିକି ରଖିଦେସି ବଏଲି ଇଟା। ଆଉ ଦୁଇ ଜଣ ଗାଧ ବୋଇଲେ ବି ଗାଧବାର୍ ନି। ଗାଏ ଘରେ ଗାଧମୁ ବୋଲୁଛନ୍, ଗାଏ ବନ୍ଧକେ ଯିମୁ ବୋଲୁଛନ୍, ତାକର୍ କଥା ର ବୋଇଲେ କିନି ଯେନେ ଗାଧବ ଯ, ଗାଧବ ଯ ବୋଲୁଛନ୍। 1:30 ଫିର୍ ବଜିଗଲାନ, ଆଉ ଘରେ ଥିଲେ ମହା ଲେଟ୍ କରସନ୍ ବୋଇଲେ କିନି। ଆଉ ଧନ ଏଇଟା ଖେଲୁଛେ ଏଇଠା ବସିକିରି। ଆଉ ଏଇଟା ମୁଇଁ ଏନ୍ତା ଚାଉଲ୍‌କେ ବାଛି ବୁଛାକିରି ରଖିଦେବି। ତ ଏନ୍ତା ଗଲା ଚାଉଲ୍ ତ ମୁହ୍ଲେ ନି ବାହାରବାର୍, ଖାଲି ଗୁଣି ଗୁଟି ଗୁଟି ଏନ୍ତା କରି ବାହାରସି ବେଲେ କିନି ସବୁ ଏନ୍ତା ମୁଇଁ କେଲେଇ କେଲେଇ ରଖିଦେସି। ଆଉ ଚାଉଲ୍ କେଲାଥି ଏନ୍ତା କେଲେଇ ଦେଲେ ଠିକ୍ ହେସି। ଆଉ ସେନୁ ଆମେ କିଛି ବି ଭିଡ଼ିଓ କରିନି, ଏକେସରି। ଆଉ ଏଇଟା ଟାଇମ୍ ହେଇଗଲାନ ଏଇଟା 7:30 ରାତି। ଆଉ ଥଣ୍ଡା ଫିର୍ ଆଜିକା ଜୋରସୋର ଲାଗୁଛେ, ତ ମୁଇଁ ମୁଡ଼େ ମୁଡ଼ା ବି ଉଢ଼ି ଦେଇଛେ, ଥଣ୍ଡା ଲାଗୁଛେ ଯେ ପୁରା ଫଟକେଇ ଦେଇଛେ ଯେ ବହୁତେ ଥଣ୍ଡା ଲାଗୁଛେ। ତ ମୁଇଁ ଏଇଟା ସବୁ ପିସେଇ ପୁସା ଫି ପକାଲିନ, ବନାବାର୍ ଲାଗି ରାତିରେ। ତ ଦେଖୁନ୍, ଏଇଟା ବିରି ପିସେଇ ଦେଇଛେଁ। ଆଉ ଏଇଟା ସବୁ ଦେଇ ଦେଇଛେଁ ମୁଇଁ, କଞ୍ଚା ମିର୍ଚା, ଜିରା ଦେଇକିରି ପିସେଇ ଦେଇଛେଁ। ଆଉ ଇଆଡ଼େ ମୁଇଁ ମୁଗ୍‌କେ ପିସେଇ ଦେଇଛେଁ ଏଟା ବରା ବନାବାର୍ ଲାଗି। ଆଉ ଇଆଡ଼େ ମୁଇଁ ଚିନି ପାଏନ୍ ବସେଇଛେଁ, ବରା ପକାବାର୍ ଲାଗି ଚିନି ପାଏନ୍ ଥି। ଆଉ ଏସୁର ପୁଷ୍ପୁନିଟା କିନି ଗୁରୁବାର ଦିନ ପଡ଼ଲା, ବେଲେ ବଡ଼ ଭାଗ ଲୋକ୍ କିନି ବୁଧବାର ଦିନ ବି ପୁଷ୍ପୁନି ମାନିଛନ୍, ଯେ ଯେନ୍ତା ଶୁକ୍ରବାର ଦିନ ବି ମାନବେ। ତ ଛନା ପନାଟା କିନି ଗୁରୁବାର ଦିନ କଲେ ବି କିଛି ଏନ୍ତା ନି ହୁଏ। ତ ଇଟା ତାର୍ ବାପା ତ ଛୁଟି ନି ଥାଇ, ଏନ୍ତା ଡ୍ୟୁଟି ଯାଇଥିଲେ ସେ, ବୁଧବାର ଦିନ ଫିର୍ ଯାଇଥିଲେ, ଗୁରୁବାର ଦିନ ଫିର୍ ଯାଇଥିଲେ। ବେଲେ ଆଜିକା ଶୁକ୍ରବାର ଦିନ କିନି ଜାନୁଆରୀ 26, ବେଲେ ତାକର୍ ଛୁଟି ଥିଲା। ବେଲେ ଇଟା ମୁଇଁ ଆଜିକା ଇଟା ବନେଇ ଦଉଛେଁ, ସନ୍ଧ୍ୟା ବେଲେ ଇଟା ବନଉଛେଁ ମୁଇଁ। ଆଉ ସକାଲ୍ ବେଲେ କିନି ଛୁଆର୍ ସ୍କୁଲ୍ ଗଲେ ବେଲେ କିନି ବନେଇ ନି ପାରଲି। ଛୁଆର୍ ସ୍କୁଲ୍ ଯିବେ ଆଉ ଇ ଲୋକର୍ ଲାଗି ବନାଲେ ଭଲ୍ ନାଇଁ ଲାଗେ। ତ ଇଆଡ଼େ ମୁଇଁ ଦେଖୁନ୍ ମୁଗ୍ ବରା ଇଟା ଲଗେଇଦେଲିନ, ଆଉ ବହୁତ୍ ବଢ଼ିଆ ହେଇଥିଲା ପୁରା, କେତେ ସୁନ୍ଦର୍ ଗୋଲ୍ ଗୋଲ୍ ହେଇଛେ। ଆଉ ଏନ୍ତା କିରି ହେଲେ କିନି ବଢ଼ିଆ ଲାଗ୍ସି ବନାବାର୍ ଲାଗି, ଆଉ ନି ହେଲେ କିନି ମନ୍ ନାଇଁ ଲାଗେ କରିକେ। ତ ଏଟା ବରାକେ ମୁଇଁ ଇଟା ବନେଇକିରି ଆଗରୁ ରସ୍ ପାଏନ୍ ଥି ପକେଇଦେବି। ସେଟା ହଉଥିବା, ଅଧା ପକେଇଦେଲିନ ଇଆଡ଼େ କରିକି। ଦେଖୁନ୍, ଘାଣ୍ଟି ଦଉଛେଁ ଇଟା। ଏଟା ସବୁ ଫେର୍ ଉଲଚିବି ବେଲେ କିନି ସେଟା ଫେର୍ ପକାବି। ଆଉ ଏନ୍ତା ତ ଛନାପନା ଟିକେ କରିକିରି ଖାଇଲେ ବି ହଉଛେ। ଆଉ ଯେନ୍ଟା ହେଲେ କିନି ଚିକେନ୍ କି ମଟନ୍ ଯେନ୍ଟା ବି ଆନସନ୍, ଖାଏସନ୍ ଯେ କିନି ଆମେ ଏସୁର୍ ନି ଆନିନ କିଛି। ଆଉ ଏନ୍ତା ତ ଆନି ଆନି ଖାଉଛୁଁ ନ, ସବୁ ଯେ ମନ୍ କଲେ ତ ଆନି ଆନି ଖାଉଛୁଁ। ପୁଷ୍ପୁନି ଥି ଖାଏସନ୍ ବୋଲି ମାନେ ନିନ। ଯେତେବେଲେ ମନ୍ ଲାଗଲା ଘିନିକିରି ଆନ ଖଅ। ତାମାନେ ବେଲେ ହେଥିର୍ଲାଗି ମୁଇଁ ଏସୁର୍ କିଛି କରିନି ଆମେ, ଖାଲି ଇଟା ମୁଇଁ ଛନାପନା ଟିକେ କରିଦେଇଛେଁ। ତ ଏଟା ରସ୍ ବରାଟା ମୁଇଁ ଦେଖୁନ୍ ପକେଇ ପୁକା ଦେଲି, ଆଉ ଇଆଡ଼େ ମୁଇଁ ବରାର୍ ଲାଗି ବିରି ବରା ଲଗେଇ ଦଉଛେଁ ଇଆଡ଼େ। ଆଉ ବିରି ବରାଟା ବି କିନି ଏନ୍ତା କିରି ମୁଇଁ ଏନ୍ତା ଲଗେଇ ଦେଇଥିଲି। ଆଉ ହେବା କିନି ବୋଲି ଭାବିଥିଲି, ଲେକିନ୍ ବଢ଼ିଆ ହେଇଥିଲା ପୁରା ବରାଟା, ସୁନ୍ଦର୍ ହେଇଥିଲା। ତ ଏଇଟା ମୁଇଁ ଲଗେଇ ଦଉଛେଁ। ଆଉ ପହେଲା ପହେଲା କିନି ପକାଲି ବେଲେ କିନି ଜାନି ନାଇଁ ପାରିଲି, ଚାରିଟା ନ ପକେଇଥିଲି, ସେନୁ ପାଞ୍ଚ ପାଞ୍ଚଟା ବି ପକାଲି। ତ ସିଆଡ଼େ ଫିର୍ ଆମର୍ ଆଦିତ୍ୟ ବହୁତ୍ ବୁତା ମୋର୍ ସାଙ୍ଗେ କରି ଲାଗୁଥିଲା ନ। ଚଟନି ଫିର୍ ପିସା ବୋଇଲି ବେଲେ କିନି ଟମାଟର୍ ଚଟନି ବି ପିସେଇ ପକାଲା। ଆଉ ତାର୍ ବାପାକେ ବି ଦେଲା, ବସିଥିଲେ ବେଲେ କିନି ତାକୁ ବି ଖାଇକେ ଦେଇଦେଲା, କେତେ ସୁନ୍ଦର୍। ତ ଏନ୍ତା କରି ଯେନ୍ଟା କହେଲେ ହଁ ବଲସି ଆଉ କରସି। ଆଉ ବରା ବି ଲଗେଇଦେବି ବୋଲିକରି କହୁଥିଲା ସେ ଯେ କିନି ତୁଇ ନି ଜାନୁ ଏନ୍ତାଟା ବୋଇଲି। ତଥାପି ନି ମାନଲା, ଟିକେ ଲଗେଇ ଦେଖଲା ଯେ ନି ହେଲା। ବେଲେ ନି ଜାନୁ ତୁଇ ଅଲଗା ଆଡ଼େ କର୍, ନାହେଲେ ବାପାକେ ଦେ ଲେ ଖାଇକେ ବୋଇଲି। ଆଉ ସେଟା ତିନି ବାପ ତାକର୍ ଲାଗି ଇଟା ଭରେଇକିରି ଖାଉଛନ୍। ଇଆଡ଼େ ମୁଇଁ ଏନ୍ତା ଗରମ୍ ଗରମ୍ ବନଉଛେଁ। ଆଉ ସିଆଡ଼େ ତିନି ଜଣ ଏନ୍ତା ନେଇକିରି ଖାଉଛନ୍। ଆଉ ଗରମ୍ ଗରମ୍ ଖାଇଲେ କିନି ବରାଟା କିନି କୁଡ଼ୁମ୍ କୁଡ଼ୁମ୍ କରସି ଯେନ୍ ଭଲ୍ ଲାଗ୍ସି ଖାଇକେ। ଆଉ ସିଆଡ଼େ ଦେଖୁନ୍ ଫେର୍ ମୋର୍ ରସ୍ ବରା ବି ପକେଇ ଦେଇଛେଁ। ଆଉ ସିଆଡ଼େ ଆଗ୍ଲିଟା କିନି ନେଇକିରି ଖାଇଛନ୍ ସେମାନେ, ଆଉ ଇଟା ପଛର୍ଟା ମୁଇଁ ଦେଇ ଦେଇଛେଁ। ତ ବରାଟା ବି ମୋର୍ କେତେ ବଢ଼ିଆ ହେଇଥିଲା, ଦେଖୁନ୍ କେନ୍ତା ସୁନ୍ଦର୍ ବରା ଫିର୍ ବନେଇ ଦେଇଥିଲି। ଆଉ ଏନ୍ତା ବି ପକେଇ ଦଉଛେଁ। ଆଉ ମୁଇଁ ଭାବିଥିଲି କିନି ଏତ୍କି ସୁନ୍ଦର୍ ହେବା କିନି ବି ଭାବି ନାଇଁ ଥାଇ, ଲେକିନ୍ ବଢ଼ିଆ ହେଇଥିଲା ବରାଟା। ତ ଏନ୍ତା କରି ଲଗେଇ ଦଉଛେଁ। ତ ସମସ୍ତେ ଏଇଟା ଖାଇ ଖୁଆ ସାରି ଦେଇଥିଲେ ନ, ଆଉ ଆଜିକା ମୁଇଁ ଏକଲା ହେଇଯାଇଛେଁ। ଆଉ ସାଙ୍ଗେ ସଭେ ମୁଇଁ ଖାଇମୁ ବେଲେ କିନି ନି ହୁଏ, ଥଣ୍ଡା ହେଇଯିବା, ସବୁ ବନେଇଦେବି ଆଉ ଖାଇମୁ ବେଲେ ଏଥିଲାଗି ଗରମ୍ ଗରମ୍ ଖାଇ ପକ ତାକୁ ବୋଇଲି। ଆଉ ଧନର ଚୁଟି ଦେଖୁନ୍, ଖୁପାଟା ତାର୍ ହିଟି ଯାଇଛେ ଯେ କିନି, ସେ ଖୁପା କରିଦେଲେ କି ସେ ଯିବା ଶୁଇ। ଆଉ ଶୁଇଥିବୁ ଯା, ମୁଇଁ ପଛେ ଖୁପା କରିଦେବି ଖାଇସାରିଲେ ବୋଲଛେଁ ଯେ ଫିର୍ ନାଇଁ ବୋଲଛେ, ଇନେ ଠିଆ ହେଇଥିବି ବୋଲଛେ। ଆଉ ଠିଆ ହେଇକି ତାର୍ ଚୁଟିକେ ଧରିଛେ। ଆଉ ତାର୍ ଚୁଟିଟା କିନି ଟିକେ ହିଟି ଗଲେ କେନ୍ତା କରବା ସେ, ମୁଇଁ ବାଲ୍ କାଟିଦେଲେ, ବାଲ୍ କାଟ୍ମୁ ବେଲେ ତାର୍ ବାଲ୍ ଫିଆ କଲା ବେଲେ କେନ୍ତା କରବା ଯେ ସେ କିଏ ଜାନିଛେ, ବାଲ୍କେ କିନି ମୂଲେ ତାର୍ ଛି ନାଇଁ ଦିଏ। ତାର୍ ଚୁଟିଟା ତାର୍ ଜୀବନ୍ ଏ ବାଗିର୍। ଆଉ ଦେଖୁନ୍, ଇଟା ମୁଇଁ ରସ୍ ବରା, ଇଟା ମୁଗ୍ ବରା କେତେ ବଢ଼ିଆ ହେଇଥିଲା ପୁରା, ଆଉ ମିଠା ବାଗିର୍ ପୁରା ବଢ଼ିଆ ଲାଗୁଥିଲା। ରସ୍ଟା ପୁରା ସବୁଆଡ଼େ ଭେଦିଥିଲା, ବହୁତ ଟେଷ୍ଟି ଲାଗୁଥିଲା। ତ ଖାରା ସାଙ୍ଗେ ମିଠା ଟିକେ ହେଲେ ବଢ଼ିଆ ଲାଗ୍ସି। ତ ଆଜିର ଭିଡ଼ିଓ ଫିର୍ ଏତ୍କି ଥିଲା, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। ଭିଡ଼ିଓ ଯଦି ଭଲ୍ ଲାଗ୍ବା ତ ଲାଇକ୍, ସେୟାର କରିଦେବେ, ଯେ ଚ୍ୟାନେଲ୍ରେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ଫିର୍ ରହେଲି।